କାଁ ଦେଖୁଛୁ ରେ ବେଟା? ମମି, ଦେଖ ତ, ଇଟା କୁନି ଅଙ୍ଗୁରଟେ ଫଲିଛେ। ଗୁଟେ ନ? ହଁ। ଫାଷ୍ଟ? ହଁ, ଫାଷ୍ଟ ଟାଇମ୍ ଇଟା ଫଲିଛେ। ଆନ୍, ତୁଲି ଆନ୍। ଦେଖୁଁ। ଇସ୍। କେନ୍ତା ରେ ବେଟା ଅଙ୍ଗୁର ନି ଫଲବା, ଗୁଟେ ନ ଫଲିଥିଲା? ହଁ। ମିଠା ଲାଗ୍ବା କି କେନ୍ତା? କିଆନେ, ଖଟା ଲାଗିପାରେ। ଖଟା ଲାଗୁଛେ। ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୋର୍ ଚ୍ୟାନେଲ୍ ଏମ୍ ଏସ୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍ ଏବେ କିଚେନ୍‌କେ ଯିମା। ଏଇ ସାଇଡ଼୍‌ରେ ଏଟା ବସେଇ ଦେଇଛେଁ ତରକାରୀ ରାନ୍ଧବାର୍ ଲାଗି ମସଲା, ମସଲା କଷା ଚାଲିଛେ। ଆଉ ଇ ସାଇଡ଼୍‌ରେ ଅଛେ ଏଟା ଯେନ୍ଟାକି ମାଖନ୍, କୋବି, ବାଇଗନ୍, ଆଲୁ ସବୁ ପୁରା ସିଝେଇକି ରଖିଛେଁ। ଏଡ଼େ ମସଲାଟା କଷୁଛେଁ। ଆଉ ଇ ସାଇଡ଼୍‌ରେ ନା ଏଟା ପାଏନ୍‌ଟା ଗରମ କରିଛେଁ। ଆଉ ଆଜି ମଟନ୍ ରାନ୍ଧୁଛୁଁ, ତ ସେ ମଟନ୍‌ରେ ଗରମ ପାଏନ୍ ଟିକେ ଦେଲେ ବହୁତ ବଢ଼ିଆ ହେସି ଆଉ ଭଲସେ ସିଝି ଯାଏସି। ତ ଏଇ ପାଏନ୍‌କେ ଏବେ ନାନୀ ନିକେ ନେଇଦେମା, ନାନୀ ବାହାରେ ରାନ୍ଧୁଛେ। ମୁଇଁ ତ ଆପଣମାନଙ୍କୁ କହିଛେଁ କି ମାଛ ମାଂସ ହେଲେ ଆମେ ବାହାରେ ରାନ୍ଧସୁଁ। ତ ଦେଖୁନ୍, ଏଟା ମଟନ୍ କଷା ଚାଲିଛେ। ଧର ପାଏନ୍, ଗରମ ପାଏନ୍, ବହୁତ ଗରମ ହେଇଗଲା। ଦେଖୁନ୍ ଏଟା ସବୁଥିରେ ନୁନ୍ ହଳଦୀ ସବୁ ଦେଲୁ ନା? ନୁନ୍ ହଳଦୀ ସବୁ। ଗରମ ପାଏନ୍‌କେ ରୋକିଦେ। ତ ଏଟା ସେ ଗରମ ପାଏନ୍, ମସଲାକେ କଷି କରି ମାଂସକେ ତାର୍ ମାନେ ଦେଇକରି ଗରମ ପାଏନ୍‌ଟା ଦେଇଦେଲେ ଭଲ୍ ହେସି, ଭଲ୍ ଭାବେ ସିଝି ପାରସି। ହେଥିର୍ଲାଗି ଆମେ ଯେଭେ ରାନ୍ଧଲେ ବି, ମଟନ୍ ଖାଲି ରାନ୍ଧଲେ ଏଟା ଦେସୁଁ ଗରମ ପାଏନ୍। ତ ଦେଖୁନ୍, ମାଂସ ହେଇସାରିଲା ପରେ ଆମେ ଏଇଟା ରାନ୍ଧୁଛୁଁ ଆଜି ଫେର୍‌କେ ଆମିଲା। ତ ଏଇଟା ମୁଇଁ ଆମିଲାଟା ବସେଇଦେଲିନ। ତାପରେ ଇନେ ସବୁ ଜିନିଷ୍ ରେଡ଼ି କଲିନ, ଯେନ୍ଟାକି ଟମାଟର, ବାଇଗନ୍, ମାଖନ୍ ଆଉ କର୍ଡି। ଇ ଜିନିଷ୍ ମାନେ ଦେଲେ ତ ଏକା ଆମିଲାରେ ଭଲ୍ ଲାଗ୍ସି, ସାଧା ତ ଭଲ୍ ନାଇଁ ଲାଗେ। ତାପରେ ଇନେ ଆମିଲାଟା ତ ଅଧା ଥିର୍ ଆଉ ପାଏନ୍‌ରେ ବସେଇ ଦେଇଥିଲି, ଆଉ ହଲ୍ଦି ନୁନ୍ ଦେଇକରି ଏଇଟା ତାପରେ ବାଇଗନ୍‌ଟା ଲଗେଇଦେମି। ଆଉ ବାଇଗନ୍ ଟିକେ ଭଲସେ ସିଝବାର୍‌କେ ଦେମି। ସିଝି ସାରିଲେ ତାପରେ ଇନେ ଯେତେ ଜିନିଷ୍ ବି କାଟିକି ରଖିଛେଁ, ସବୁକେ ଇନେ ଲଗେଇଦେମି। ତ ଦେଖୁନ୍, ବାଇଗନ୍‌ଟା ସିଝି ସାରିଲା ପରେ ଇନେ ମାଖନ୍‌କେ ବି ମୁଇଁ କାଟିକି ରଖିଥିଲି, ଯେନ୍ଟାକି ପତଲା ପତଲା ହିସାବେ କାଟିବେ ମାଖନ୍‌କେ, ଯେନ୍ତା ଜଲ୍ଦି ସିଝବା। ତ ମୁଇଁ ହେନ୍ତା ଏକା ପତଲା କାଟି ଦେଇଥିଲି, ଆଉ ଇନେ ମାଖନ୍‌କେ ବି ଦେଇଦେଲି। ଆଉ ମାଖନ୍ ଦେଇ ସାରିଲା ପରେ ଫେର୍ ଇନେ କର୍ଡି ଦେମି। କର୍ଡିକେ ବି ମୁଇଁ ଧୁଇ ଧୁଆ କରି ରଖିଥିଲି, କର୍ଡିକେ ବି ଇନେ ଆଡ଼୍ କରିଦେଲି। ଆଉ ଭଲସେ ଟିକେ ଘାଣ୍ଟି ଦେମା। ତାପରେ ଫେର୍ ଟମାଟର୍‌କେ ବି ମୁଇଁ ଚିଟକି କରି ରଖିଥିଲି। ଆଉ ଟମାଟର୍‌କେ କାଟଲେ ଟିକେ ଭଲ୍ ନି ହୁଏ, ହେଥିର୍ଲାଗି ମୁଇଁ ହାତେ ଚିଟକି ଦେଇଥିଲି ଟମାଟର୍‌କେ ଆଉ ରଖିଥିଲି। ତାପରେ ଟମାଟର୍‌କେ ବି ଦେଇଦେଲି। ଆଉ ଇନେ ଆମୁଲ୍ ତିନ୍ କଲା ଆମୁଲ୍ ନେଇଛେଁ, ବେଶୀ ଆମୁଲ୍ ନି ନେଇ, ବେଶୀ ଟିକେ ନେଲେ ବେଶୀ ଆମିଲ୍ କରବା, ହେଥିର୍ଲାଗି ଟମାଟର୍ ଯେହେତୁ ଦେଇଛେଁ ଭାବଲି, ଆଉ ତିନିଟା ଆମୁଲ୍ ଦେଇ ଦେଇଛେଁ। ତ ଇନେ ଛୁଆମାନେ କାଣା କରୁଛନ୍ ଯେ ଚାଲୁନ୍ ଦେଖମା। କାଁ କରୁଛୁ ବଡ଼? ଏଟା ସାନ୍ତରା ହିଟଉଛେ, ଦେଖୁନ୍। ସାନ୍ତରା? କିଏ ଦେଲା? ଦିଦି ଘିନିଥିଲେ ଆଜି, ଜଣେ ଆସିଥିଲା ଗାଁକେ ବେଲେ। ଆଉ ଇଏ କାଁ କରୁଛି? ତୁଇ କାଁ କରୁଛୁ ରେ କୁନି? ମୁଇଁ ଏଇଟା ତମକୁ ପିନ୍ଧବାର୍ ଲାଗି ଏଇଟା ଗନ୍ଥୁଛେଁ, ଏଇଟା ଏତେ। ଏ ଭଗବାନ, ମୋ କୁନି ମା ଏତେ ଏଇଟା ସାରା, ଏତେ ଲମ୍ବା। ହଁ। ଏଥିରେ? ହଁ। ଏଡ଼େ ସାରା ଲମ୍ବା। ହଁ। ଏଇଟା କିଏ ଖୁଜବା? ତମେ ଖୁଜବ। ମୁଇଁ? ହଁ। ଆଉ ତମେ ଖରାରେ କାଁ କରୁଛ ଏଇଟା? ଏଇଟା ଖରାରେ ବସିକରି ସାନ୍ତରା ଏଇଟା ହିଟଉଛେ, ଦେଖୁନ୍। ଇ ବାକିରେ ସୁନ୍ଦର ଭାବେ ସଜେଇ ଦେଲା, ଆପଣମାନେ ଦେଖୁନ୍ ସାନ୍ତରାଟା। ଭଲ୍ ଲାଗୁଛେ କି ନାଇଁ ଗାଇସ୍, ମାଙ୍କୁ ଟିକେ କହିଦିଅ। ଭଲ୍ ଲାଗୁଛେ। ପୁରା ମିଠା। ମିଠା? ଆଉ ଥଣ୍ଡା ଲାଗୁଛେ ନା, ଚେଞ୍ଜ କରୁଛେ। ତ ଇନେ ଦେଖୁନ୍, ଯେନ୍ ଛୁଆମାନେ ମାଲ୍ଟା ଗୁନ୍ଥିଥିଲେ ଯେନ୍ ଫୁଲ୍‌କେ, ତ ସେଟା କେଁ ଫିକ୍ମି ଭାବଲି ଆଉ ଆୟୁଷିକେ ଲଗେଇଦେ ବେଟା ମୋର୍ ବାଲେ ବଏଲି ଯେ ସେ ଲଗେଇ ଦଉଛେ। ଆଉ ମୁଇଁ ତ କେବେ ଫୁଲ୍ ଫୁଲା ନି ଖୁଜେଁ, ବାକି ଏଟା ଗୋଟେ ପତଲା ଟାଇପ୍‌ର ଥିଲା, ଗୁଟେ ଗୁଟେ ଫୁଲ୍‌କେ ହିଟେଇ କରି ଯେନ୍ ପତଲା ଟାଇପ୍‌ର ଗୁନ୍ଥିଥିଲେ, ତ ହେଥିର୍ ଲାଗି ଭଲ୍ ଲାଗଲା ବେଲେ ମୁଇଁ ବାଲ୍‌ରେ ଏଟା ଆୟୁଷି ଲଗେଇଦେଲା। ଦେଖୁନ୍, ଲଗେଇ ସାରିଲା ପରେ କେଡ଼େ ସୁନ୍ଦର ଦିଶୁଛେ ଯେ, ବହୁତ ସୁନ୍ଦର ଲାଗଲା। ତ ଫେର୍ ଦେଖୁନ୍, ଇନେ ମୁଇଁ ଚାଉଲ୍‌ଟାକେ, ଚାଉଲ୍ ମାନେ ଯେନ୍ ଅଲ୍ହେନ୍ କହେସନ୍, ସବୁ ଗ୍ରାଇଣ୍ଡିଙ୍ଗ କରିଦେଇଥିଲୁ ଚାଉଲ୍, ଅରୁଆ ଚାଉଲ୍, ଲେସୁନ୍, ଶୁଖା ମିର୍ଚାକେ। ତ ଇନେ ଆମିଲାରେ ଏବେ ଲଗେଇଦେଲି। ତ ଫେର୍ ଦେଖୁନ୍, ଆମର୍ ବାରିଆଡ଼େ ଗୁଟେ ଭୃସଙ୍ଗ ଗଛ୍ ଥିଲା, ତ ଭାବଲି ଯାଏସି ପତର୍ ଦୁଇଟା ଆନି ପକାବି, ଆଉ ଇଟା ମୁଇଁ ନେଇ ଆସିଛେଁ। ତାପରେ ପତର୍ ନେଇକି ଗଲେ ଆମିଲାଟାକେ ପରଜି ଦେମି। ଆଉ ଆମିଲାରେ ତ ଇ ପତର୍ ଦେଲେ ବହୁତ ଭଲ୍ ଲାଗ୍ସି, ଯେନ୍ଟାକି ବାସ୍ନା ବଢ଼ିଆ ହେସି। ତ ଦେଖୁନ୍, ଫେର୍ ଇନେ ମୁଇଁ ଧନିଆ ପତର୍କେ ଗ୍ରାଇଣ୍ଡିଙ୍ଗ କରି ରଖିଥିଲି। ଆଉ ଆମିଲାଟା ହେଇ ସାରିଲା ପରେ ଲାଷ୍ଟକେ ଧନିଆ ପତର୍ଟା ଦେଲି, ଯେହେତୁ ପହେଲାରୁ ଦେଇଦେଲେ ତାର୍ ବାସ୍ନାଟା ନି ଆସେ। ଆଉ ମୁଇଁ ଯେନ୍ କଢ଼େଇରେ ବସେଇଥିଲି ନା, ସେଥିରେ ଟିକେ ବେଶୀ ହେଇଗଲା ବେଲେ ଫିର୍ ଏଇଟା ମୁଇଁ ଗୋଟେ ଡେକ୍ଚିରେ ବଦଲେଇ ଦେଲି। ତ ଦେଖୁନ୍, ଆମିଲାରେ ତ ସବୁ ଜିନିଷ୍ ଦାନା ଦେବାର୍ କଥା ଦେଇଦେଲି। ତାପରେ ଇନେ ପରଜିବା ମୁଇଁ ଷ୍ଟାର୍ଟ କରିଦେଲିନ। ଆଉ ଏଥିରେ ତ ତେଲ୍ ଦେଲି, ତାପରେ ପଞ୍ଚ ଫୁଟଣ ଦିଟା ଦେଇକରି ଭୃସଙ୍ଗ ପତ୍ରକେ ବି ଦେଇଦେଲି। ଦେଖୁନ୍, କେଡ଼େ ସୁନ୍ଦର ଦିଶଲା ଆମିଲାଟା ପରଜନା ପଡ଼ି ସାରିଲା ପରେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଏଣ୍ଡ କରୁଛେଁ, ଦେଖାମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ଆଜିର ଭ୍ଲଗ୍ଟା ଟିକେ ଛୋଟ୍ ଥିଲା।